ଆମେ ଆସ୍ନୁ ଇଛନ୍ ବୁଲବା ଲାଗି, ଆଉ କାଫି ଭିଡ଼ ଅଛନ୍ ଇନ, ଦେଖି ପାରୁଥିବ। ଆଉ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ ଭାଇ, ଛୁଆ ମାନଙ୍କର ଲାଗି, ବଡ଼ ଲୋକର୍ ଲାଗି, ସବକର୍ ଲାଗି। ଆଉ ଦେଖି ପାରୁଥିବ ଚାଟ୍, ଚନା ଚାଟ୍, ସବୁ ଚାଟ୍ ଅଛେ। ଆଉ ଏଟା ବହି ପତର ମାନେ ବିକୁଛନ୍। ଆଉ ଛୁଆ ମାନଙ୍କର ଲାଗି ଇଂଲିଶର, ଇଂରାଜୀ ଶିକ୍ଷା, ଆଉ ସେନ ଅଛେ ନୃସିଂହ ପୁରାଣ, ଦେଖି ପାରୁଥିବ ନୃସିଂହ ପୁରାଣ। ଆଉ ମାନେ ବାଛୁଛନ୍ ନେବା ଲାଗି। ଆଉ ବହି ପତର ଦେଖୁଥିସି, ଇଆଡ଼େ ମୁଇଁ ଦେଖି ପକାସି ଆଚାର ମାନେ, କାଫି ପ୍ରକାର ଆଚାର ଅଛେ, ମିଠାଟା, ଖଟାଟା, ତିଖାଟା, ସବୁ ଆଚାର ମାନେ ଅଛେ ଏଟା। ଆମର ଅଛେ, ତେତେଲ, ସବୁଥିର ଆଚାର ଅଛେ ଏଟା। ଆଉ ଦେଖି ପାରୁଥିବ ଭାଇ, ମୋର୍ ମୁହଁନୁ ପାଏନ୍ ବାହାରି ଗଲାନ ଏତ୍କି ଆଚାରକେ ଦେଖିକରି। ତ ଏନ 250-250 ଟଙ୍କା ଶାଢ଼ୀ ମାନେ ମିଲୁଛେ, ଦେଖି ପାରୁଥିବ। ଖଣ୍ଡେ 200, ଯୁଡ଼େ 200। ଦାଦା ମାନେ ହିଆଡ଼େ ପଲେଇ ଯାଉଛନ୍, କାଁ କରି ମୁଇଁ ବି ହିଆଡ଼େ ଯିବାର ପଡ଼ବା ତାକର୍ ସାଙ୍ଗେ। ଆଉ ତାକର୍ ସାଙ୍ଗେ ଆସିଛେଁ ବୋଲେ ତାକର୍ ସାଙ୍ଗେ ଏକା ବୁଲବାର ପଡ଼ବା ଭାଇ, ଏକଲା ଏକଲା ବୁଲଲେ ଭଲ୍ ନାଇଁ। ବୁଲି ବୁଲି ଥକି ଯାଇଥିଲୁ ନା ବେଲକେ ଆମେ ପଲେଇ ଆନୁ ଜଲଜିରା ପିଇବା ଲାଗି ଇଛନ୍, ଆଉ ବନେଇ ଦେଉଛନ୍ ଜଲଜିରା। ଜଲଜିରା ଆମର ରେଡି ହେଇକରି ବନିଗଲାନ ଏନ୍ତା ଲାଗୁଛେ। ତ ପିଇକରି ବତଉଛନ୍ କେନ୍ତା ଲାଗ୍ବା ଯେ। ଚାଲ, ଧର ଗୁଟେ। ଦୁଇ। ମୋର୍ ପିଲା। ତ ଜଲଜିରା ଗୁଟେ ଗୁଟେ, ମୋର୍ ପିଲା ଗୁଟେ ଦେନି, ଆଉ ମୁଇଁ ଗୁଟେ। ଚାଲ, ଜଲଜିରା ପିଇକରି ବତଉଛେଁ କେନ୍ତା ଲାଗ୍ବା ଯେ। ଭାଇ, ଏକ ନମ୍ବର ଲାଗୁଛେ, ଲେକିନ୍ ଜଲଜିରା କଲିଆ ଥିସି, ଲେକିନ୍ ଇଟା ପୁରା ହଲଦିଆ କଲର୍ ମ୍ୟାଙ୍ଗୋ ଜୁସ୍ ଏନ୍ତା ଅଛେ, ତ ଖୁବ୍ ବଢ଼ିଆ ଲାଗୁଛେ। ଭାଇ, ବହୁତ ବଢ଼ିଆ ଲାଗଲା। ମୁଇଁ ତ ପିଇକରି ଖୁସି ହେଇଗନି। ଫାଇନାଲି ବୁଲି ବୁଲା କରି ଆମେ ପଲେଇ ଆସିଲୁ ନା। ଆଉ ଦେଖି ପାରୁଥିବ ଭାଇ, ମାନେ ପୁରା କେନ୍ତା ଗଧା ଏନ୍ତା ଶୋଇଛନ୍। ଦେଖ କେନ୍ତା ଗଧା ଏନ୍ତା। ତ ଏଇଛନ୍ ବୁଲି ଯିବାର ଏମାନଙ୍କର ପାଲି ହେ। ଆଉ ଆମେ ଏଇଛନ୍ ଟିକେ ରେଷ୍ଟ କର୍ମା। ତ ରେଷ୍ଟ କରି କରି ଫେର୍ ଥରେ ମିଲୁଛୁଁ। ଚାଲ, ବାଏ ବାଏ। ତ ଭାଇ, ଷ୍ଟାର୍ଟ ହେଇଗଲା ଆମର ଜର୍ଣ୍ଣି ଚଘବାର୍। ଆଉ ଦେଖି ପାରୁଥିବ, ପହଲା ସିଢ଼ି ଚଢ଼ନୁ। ତ ସବେ ଏଟା ଚଢ଼ି ବସିଛନ୍ ନା ଏଇଛନ୍ ଭାଇ। ଭାଇ, ପୁରା ରାତ୍ ଯାକ ସବେ ଚଢ଼ୁଛନ୍ ନା ଭାଇ। ଆମେ ତ ଛନେ ଛନେ ଶୁଇନୁଆର ଚଢ଼ୁଛୁଁ। ଆଉ ଦେଖି ପାରୁଥିବ, ଆମରଟା ମାନେ ଆଗକେ ଆଗକେ ଚଢ଼ି ଚଢ଼ି ପଳେଇ ଯାଉଛନ୍ ନା। ତ ଚାଲ। ପୁରା ବି ଦେଖି ପାରୁଥିବ, ପୁରା ଖେଚା ଖେଚ ଲୋକ ଅଛନ୍ ପୁରା। ଆଉ ଯେତେ ଦୂର ତକ୍ ଆଁଖ୍ ଦିଶସି ଭାଇ, ହେତେ ଦୂର ତକ୍ ପୁରା ଲୋକ ଦିଶଥିସନ୍। ଇଟା ଉପରେ ହେନି ସେ କେଁ? ତ ଇଟା ପଞ୍ଚୁ ପାଣ୍ଡବ ପରେ କେନ୍ତା ଯେ ମୁଇଁ ତ ନାଇଁ ଦେଖିତେ ଭାଇ, ମାନେ ଦେଖିଥିଲେ। ତ ଭାଇ, ଟିକେ ଚଢ଼ି କରି ଟିକେ ଟିକେ ହଇରାଣ ଲାଗି ବସଲାନ, ତ ଆଗକେ ଚଲ, ଆର୍ ଚଲେ ଆର୍ କେନ୍ତା ଲାଗବା। ତ ଆମେ ଚଘବାର୍ ଏଛନ୍ ଅଧା ଦୂର ପଲେଇ ଆସ୍ଲୁନ। ତ ମୋର୍ କଣ୍ଟ କୁଡ଼ା ବି ବସିଛେ କେଁ ଯେ କି। ଆଉ ଦେଖି ପାରୁଥିବ ଭାଇ, ଦାଦା ଝୁମରା ଲାଗଲା, ବାଟେ ସିଧିଲେ। ଗାଡ଼ି ପେଚିଂ। ଆଉ ସବକର୍ ପେଚିଂ ପେଚିଂ ହେଇଯାଇଛେ ନା ଭାଇ। ଭାଇ, ଫାଇନାଲି ଚଢ଼ି କରି ଆମେ ଏଛନ୍ 5-7 କିଲୋମିଟର ପଲେଇ ଆଇଲୁନ। ଆର୍ ଭାଇ, ଯେନ୍ତା ଯେନ୍ ହରିଆଣ ଲାଗୁଛେ ଯେ ନିକେ, କେ ଏନ ସାୟଦ ହେନକେ ଯାଇ ପାରମୁ ନି ପାରମୁ, ଲେକିନ୍ ଛୋଟ ଛୁଆ ମାନକେ ଦେଖିଲେ ତ ଯାହା ଲାଗୁଛେ ଯେ ଆମେ ଆରାମସେ ଯାଇ ପାରମୁ। ଆର୍ ଛୁଆ ମାନେ ବି ପୁରା ପଲେଇ ଆଉଛନ୍ ଭାଇ ଆରାମସେ ହରଶଙ୍କର ଆଡ଼ୁ ନରସିଂହନାଥ କେ। ହଁ, ହଁ। ଆଉ ଆମର୍ ଦାସର ତାକର୍ ବହେନ୍ ମାନେ ମିଲିଛନ୍। କେନ୍ତା କେନ୍ତା କରବେ ଦେଖମା, ଆଗକେ ଚାଲ ଦେଖବ, ସକାଲେ ଦେଖବ। କାଁ କରି ଇଛନ୍ ଅନ୍ଧାରେ ଆମକେ ନି ଦେଖ ବୋଲଛନ୍, ହେଥିର୍ ଲାଗି। ତ ଚାଲ, ଭିଡିଓରେ କଣ୍ଟିନ୍ୟୁ ରହ। ଆଗକେ ଦେଖମା କାଣା ହଉଛେ ଯେ। ଏନ ଛନେ ଭାଇ ରେଷ୍ଟ କରବାର୍ ଲାଗି ବସିଥିନୁ ଆମେ ବି। କାଁ ସବେ ବସିଛନ୍ ଇନ, ଆଉ ଚଘେନ୍, ଆଉ ଏଟା ବସିଛନ୍ ସବେ। ତ କେନ୍ତା ଲାଗୁଛେ? ଚଘୁଛ କି ଉତରୁଛ? ଚଢୁଛ? ତ ଆମର୍ ସାଙ୍ଗେ ଚଘ, ବଢ଼ିଆ କରି ଚଘ, ଭଲସେ। ଠିକ୍ ଅଛେ। ଚାଲ, ଆମେ ଫେର୍ ଇଛନ୍ ଗୁଟେ ଜଙ୍ଗଲ ଚଢ଼ି କରି ଫେର୍ ଉତରୁଛୁ ନା ଭାଇ। ତ ଫାଇନାଲି ଆମେ ପହଞ୍ଚି ଗନୁ ହରଶଙ୍କର ଜଙ୍ଗଲକେ। ଆଉ ଦେଖି ପାରୁଥିବ କେତେ ବଢ଼ିଆ ବଢ଼ିଆ ଝରଣା ମାନେ ଅଛେ। ଆଉ ଭାଇ, ପାଏନ୍ ମାରିଦେଲା ଯେନ୍ ହିସାବରେ ଯେ ମୋବାଇଲକେ ଜରିଥି ଭରି ଦେଇଥିନି ହେଥିର୍ କାଜେ। ଆଉ ପାଏନ୍ ମାରି ଦିସେ କେନ୍ତା ହେଇଛେ ଦେଖ ଭାଇ, ପୁରା ସ୍ଲିପ୍ ହେବା ଯେନ୍ତା ଲାଗୁଛେ। ଆଉ ସ୍ଲିପ୍ ହଉଛେ ବି ଭାଇ। ତ ଚାଲ, ଭିଡିଓରେ କଣ୍ଟିନ୍ୟୁ ରହ। ଘାଟେ ଦୁକାନ ମାନେ ବସିଛନ୍ ଆଉ ଦେଖି ପାରୁଥିବ ସଫଲ, ଗୁଟକା, ବିଡ଼ି ସବୁ ଇନ ମିଲୁଛେ ଭାଇ, ପୁରୀ ତରକାରୀ ଠାନୁ। ତ ତ ଆମେ ଚାଲ ଆଗକେ, ଆମେ ତ ବିସ୍କୁଟ ଗୁଟେ ଗୁଟେ ଇଛନ୍ ଖେଇଦେନୁ। ଆଉ ଚାଲ ଆଗକେ ବଢ଼ମା। ଚଘୁଛନ୍ ସବେ। ତ ବାର୍ ଯାକ ଏନ୍ତା ଦେଖୁଛ, ଅଟକୁଛନ୍, ଦେଖିପାରୁଥିବ। ତ ଭାଇ, ଯେନ୍ ପୁରା ଖତରନାକ ଜାଗା ଅଛେ, ଥରେ ଯେ ଆସିଛେ ସେ ଏକା ଜାନବା ଇ ଜାଗାକେ। ଆଉ ବାଟେ ବାଟେ ଅଟକିଛନ୍ ଭାଇ, ଦେଖିପାରୁଥିବ ଯେ ହଇରାଣ ହେଇଗଲା। ହାଲାକି ଆମେ ବି ଦୁଇ ଚାରି ଟନ୍ ହଇରାଣ ହେଇକରି ଅଟକି ଦେନୁ ଦୁଇ ଚାରି ଜାଗାନେ। କେନ୍ତା ଲାଗୁଛେ ହୋ ଚଘି କରି? ଦେଖ ରେ, ସେ ଭୀମ ରେ। ତ ବୁଢ଼ା ବବା ମାନେ ବି ଚଘି ଆସୁଛନ୍ ଭାଇ, ଲେକିନ୍ ଜୁଆନ୍ ଜୁଆନ୍ ପିଲାମାନେ ଚଘବା ଲାଗି ହଦରୁଛନ୍। ତ ଇଟା ଗୁଟେ ବଡ଼ ଘାଟି ଅଛେ ନା ପରେ। ଆଉ ଇଟାକେ ଦେଖ ଭାଇ, ଚପଲକେ ଗୁଡ଼େ ପିନ୍ଧ ବଏଲା ମୁଡ଼େ ଭିଗିର୍ ଚଘମି ବୋଲୁଛେ। ଆଉ ଦେଖିପାରୁଥିବ ଭାଇ, ଯେଡ଼େ ଯେଡ଼େ ଚଘନ୍ ମାନେ ଚଘନ୍ ମାନେ କାଣା କହମୁ, ଲେକିନ୍ ବୁଢ଼ା ବୁଢ଼ୀ ମାନେ ବି, ଛୁଆ ମାନେ ବି ଆସୁଛନ୍ ଭାଇ, ଏଠି ଛୁଆ ମାନେ ବି ଆସି ପକଉଛନ୍। କୁକୁର ମାନେ ଆସ। କୁକୁର ମାନେ ତ ହୋ। ସ୍ୱର୍ଗ ଜିତିଲେ ହୋ। ସ୍ୱର୍ଗ ଜିତିଲେ, ଯୁଧିଷ୍ଠିର କି କାର ସାଙ୍ଗେ ଯେ। ଏଟା କାଣା ନି ଚଘନ୍। ତ କେତେ ଖତରନାକ ଜାଗା ଦେଖିପାରୁଥିବ ଭାଇ। ବୁଟ ମାନେ କେନ୍ତା କେନ୍ତା ହେଇଗଲାନ ଦେଖୁଛ। ତ ଚାଲ, ଭୀମବଡ଼ ପାସ୍କେ ଯିମା, ଦେଖମା। ହେନ ବଡ଼ ପଥର ଗୁଟେ ଅଛେ ପରେ। ମୁଇଁ ତ ଛୋଟ ବେଲେ ଆସିଥିଲି, ଲେକିନ୍ ଏବେ କେନ୍ତା ଅଛେ, କାଣା ଅଛେ, ଚାଲ ଦେଖମା। ଉଞ୍ଚା ଅଛନ୍ ହେଟା ୟାର ପଛାଡ଼େ ଫିକ୍ସନ୍ ପରେ। ତ ଭାଇ, ଚଘବାର୍ ଥି ଧାପା ହେଇକରି କଥା ବି ଭଲସେ କହି ନି ହେବାର୍ ନା। ଆଉ ଉପରେ ଡିଜେ ବଜଉଛନ୍ ଭାଇ, କାଫି ଲୋକ୍ ଅଛନ୍ ଆରୁ। ଆଉ ଦେଖିପାରୁଥିବ, ଫାଇନାଲି ଭୀମବଡ଼କେ ପହଞ୍ଚି ଆସ୍ନୁ। ଆଉ ଏନ କିଏ ପକଡ଼ି ବନଉଛେ ତ କିଏ କାଣା ବନଉଛେ ଭାଇ, ଦେଖିପାରୁଥିବ, ବିକୁଛନ୍ ଇନ। ଖାଇବାର୍ ଜିନିଷ୍ ବି କାଫି ସାରା ବିକୁଛନ୍, କିଏ ଭାତ୍ ବି ରାନ୍ଧୁଛେ ଆର୍ ବିକୁଛେ ଭାଇ। ତ ଦେଖିପାରୁଥିବ କେତେ ଭିଡ଼ ଅଛନ୍ ଯେ। ଆଉ ସେନେ ଭୀମବଡ଼ର କାଣା କରସନ୍, ପଥର ଉଠାସନ୍। ତ ଚାଲ ଆମେ ବି ଉଠାମା ଥରେ ଥରେ। ଆଉ ଇଟା ଏକା ସେ ଜାଗା ଭାଇ, ଯେନ କି ବିଷ୍ଣୁ ଭଗବାନ ଅସୁର ଗୁଟେ ନରଦେଇଥିଲେ ଆଉ ସେ ଅସୁର ମୂଷା ରୂପେ ହେଇଥିଲା ଆରୁ ଭଗବାନ ବିଲେଇ ରୂପେ କରି ଜୁଗିଥିଲେ ଇନ। ପଥର ଭାଇ, ଯେନ୍ଟା କି ସବେ ଦେଖ ଉଠଉଛନ୍ ଆଉ ପଛାଡ଼େ ପକାସନ୍ ପରେ, ଦେଖିପାରୁଥିବ। ଭାଇ, ସବେ ଏନ୍ତା ଉଠାସନ୍। କାଁ କରି ମୁଇଁ ଛୋଟ ବେଲେ ଗୁଟେ ଥର ଆସିଥିଲି, ଆର୍ ଏ ପଥରକେ ଉଠେଇ ଅଧା ଥର ଉଠେଇ ପାରଥିଲି ଭାଇ। ଆଉ ଇନ ଭଗବାନ ପୂଜା କରସନ୍। ହେ ଦୁଏ ଦେଖିପାରୁଥିବ, ହେ ଦୁଏରକେ ଅସୁର ସମୁଦିଥିଲା ଆର୍ ଭଗବାନ ଇନ ରହିକରି ଜୁଗିଥିଲେ ଅସୁରକେ। ଜୟ! ଜୟ ଶ୍ରୀ ରାମ! ଜୟ ଶ୍ରୀ ରାମ! ଜୟ ଶ୍ରୀ ରାମ! ତ ଭାଇ, ଦେଖିପାରୁଥିବ କେତେ ଲୋକ୍ ଉଠାବାର୍ ଲାଗି ଆସଛନ୍। ଆଉ ଆର୍ ବି ବହୁତ ଲୋକ୍ ଆସଛନ୍। ତାହେଲେ ଭାଇ, ତଲ ଆଡ଼ୁ ଉପର ଆଡ଼ୁ ବି ଆସଛନ୍, ଇଆଡ଼ୁ ବି ଆସନ୍ ଆର୍ ଉଠାସନ୍ ସବେ, ଆର୍ ତଲ ଆଡ଼ୁ ବି ଆସିକରି ଉଠାସନ୍ ସବେ। ପାହାଡ଼ କେନ୍ତା ଛିଡ଼ିଛେ ଦେଖ ଭାଇ, ପୁରା ଗୁମ୍ଫା ଏନ୍ତା ଅଛେ ଭାଇ, ବାଘ ଗୁମ୍ଫା ଏନ୍ତା ଅଛେ ପୁରା। ତ ଭୀମବଡ଼ନୁ ଆମେ ଇସନ୍ ଯାଉଛୁନ, ଆଉ ଭାଇ କାଫି ବେଲ୍ ବି ଉଠିଗଲାନ, ହେଥିର୍ କାଜେ। ଆଉ ଜଲ୍ଦି ଜଲ୍ଦି ଯେନ୍ତା ପହଞ୍ଚିମା, ଲେକିନ୍ ପଛେ ଖରା କରବା ବି, କାଁ କରି ପାଏନ୍ ମାରଛେ ଆର୍ ଖରା କରବା ସିଓର ହେ। ମୋଡ଼ର ଇ ଘାଟି ସବକନୁ ଖତରନାକ ଘାଟି ହେ ଭାଇ। ତ ପହଞ୍ଚି ଗଲୁ ଭୀମବଡ଼ ଉପରକେ, ଆଉ ଇନ ବି ପୁରା ଦେଖି ପାରୁଥିବ ଭାଇ, ଉପରକେ ପହଞ୍ଚି ଗଲୁ, ଇଛନ୍ ଟିକେ ହାଇ ଲାଗୁଛେ ଜୀବନ। ଆଉ ଇନ କାଫି ଲୋକ୍ ରାନ୍ଧି ବାଢ଼ି ବି ଖାଉଛନ୍ ଭାଇ, ଦେଖି ପାରୁଥିବ। ତ ଚାଲ କଣ୍ଟିନ୍ୟୁ ଚାଲି ବସୁଁ, ଯେନ ହେବା ହେନ ଅଟକିମା। ଭୀମବଡ଼ର ଉପରର ନଜାରା କିଛି ଏନ୍ତା ଅଛେ। ଆଉ ସବେ ଫଟୋ ଭିଡ଼ିଓ ମାନେ କରୁଛନ୍। ଆଉ ଆମର୍ ବାଲେ ମାନେ ତ ଆଗକେ ପଲେଇ ଗଲେ ନା, କେହି ଦୂରକେ ପଲେଇ ଗଲେ ନା। ଏନ୍ତା ବି କହଦୁ ପଇସା ଚାର୍ ଫାଲ୍ ହେଇକରି ଚିରି ହେଇଯିছে। ତ ଏମାନେ କିଛି କହବେ ପରେ, କାଣା କହବ? ଆଉ ଭାଇ, ଚାଲି ଚାଲି ଲୋକମାନକେ ବାବାସିର ହେଇଗଲା ନା, ଦେଖି ପାରୁଥିବ। ଭାଇ, ଭୀମବଡ଼କେ ପହଞ୍ଚି ଗନୁ ଉପରକେ, ଆଉ ଆମେ ଟିକେ ଅଟକିଛୁ ରେଷ୍ଟ କରବା ଲାଗି। କାଁ କରି ପିଲାମାନେ ବି ଅଛନ୍ ତାହେଲେ, ଆର୍ ଭାଇ ଗୁଟେ ଦୁଇଟା ଅଛନ୍ ତାହେଲେ। ତ ଭାଇ, ଦେଖି ପାରୁଥିବ ଜଙ୍ଗଲକେ, କେଡ଼େ ବଡ଼ ଜଙ୍ଗଲ ହେ। ଆଉ ଆମେ ଚଘନୁ, ସେ ପାଖ ଚଘନୁ ଭାଇ। କି ଦୂର ପାଏନ୍ ଏନ୍ତା ଦିଶୁଛେ ଟିକେ, ଦେଖି ପାରୁଥିବ। ହେନୁ ଚଘନୁ। ତ ଭାଇ, ଆମେ ହେନ୍ତା କିନ୍ଦ୍ରି କରି ଆସ୍ନୁ, ଏନ୍ତା ହେଇକରି ଆଉ ଏନ୍ତା ଚଘ୍ନୁ ଭାଇ। ତ ହିଆଡ଼ୁ ଚଘୁଛନ୍ ସବେ, ଆଉ ଆମର୍ ପିଲାମାନେ କେନ ଟାକିଛନ୍ ସବେ। ତ ପଥର ମାନେ ସବେ ରଖିଛନ୍ ଭାଇ, କେନ୍ତା ପୁରା ଡେଙ୍ଗ ଡେଙ୍ଗ କରି ରଖିଛନ୍। ତ ହେଥିର୍ ମୁଇଁ ବି ଦୁଇଟା ଧରିଛେଁ ରଖବାର୍ ଲାଗି, ଦେଖିପାରୁଥିବ। ଚାଲ, ମୁଇଁ ବି କେନ ବାଟେ ଦେଖ୍ମି ଆର୍ ରଖି ରୁଖା ଦେମି। ଦେଖିପାରୁଥିବ, ଇଟା ଉପରେ ଅଛେ। ଆଉ ମୁଇଁ ଭାବୁଛେଁ ଯେ ଇଟାର ଉପରେ ରଖିଦେମି, ବଢ଼ିଆ ହେବା ବୋଲିକରି। ଚାଲ। ଆସ୍ମି ଯେ। ତ କିଛି ନୁହେଁ, ରଖିଦେନି ନା। ତ ଭାଇ, ଯେନ୍ ନି ଆସେ ସେ ରଖ୍ତେ ପରେ, ଲେକିନ୍ କେନ୍ତା କେତେ କେତେ ଡେଙ୍ଗ କରି ରଖିଛନ୍ ଦେଖ ଭାଇ। ଆଉ ଆମର୍ ପାର୍ଟିଟା ମାନେ ତ ପଲେଇ ଯାଉଛନ୍ ହେଟା। ତ ଚାଲ। ପଥର ରଖସନ୍ ମୁଇଁ ଜାନିଛେଁ, ପଥର ଉପରେ ପଥର ରଖସନ୍ ଜାନିଛେଁ, ଲେକିନ୍ ଇଟା ଦେଖି ପାରୁଥିବ, ଗଛ ଉପରେ ଉପରେ ଇ ପଥର ମୁଇଁ ରଖିଦିଛନ୍। ଆଉ କହେସନ୍ କି ଇନକେ ଯେନ୍ ଆର୍ ନି ଆସେ ନା କେଭେ, ସେ ଏଖା ପଥର ରଖ୍ସି, ଲେକିନ୍ ମୁଇଁ ବି ରଖିଦିଛେଁ ଭାଇ, ଲେକିନ୍ ଆର ଥର ଆସ୍ମି ଯାହା ଲାଗୁଛି ଯେ। ସାୟଦ୍ ଆସି ପାରମି, ନି ବି ପାରେ, କିଛି ଗ୍ୟାରେଣ୍ଟି ନି ନ। ତ ଦେଖିପାରୁଥିବ, ଗଛେ ଗଛେ ଭାଇ ପୁରା ଡଲା ଡଲା ପଥର ରଖିଦିଛନ୍। ଆଉ ଏଇଟା ସବୁ ଚାଷ କଲା ଏନ୍ତା ହେଇଛେ ଭାଇ। ଉପରେ ଦୁକାନ ବିକବା ଲାଗି ସବେ ଭାର୍ ମାନେ କଲେ ଆଉ ଭାର୍ ମାନେ ବୋହି ବୋହି କରି ଆସଛନ୍। ତ ଇଆଡ଼େ ଗାଡ଼ି ମଟର ତ ନି ଆସେ। ଆଉ ଜଡ଼ିବୁଟି ମାନେ ବି ମାନେ ବାହାର କରସନ୍ ଭାଇ ଇନୁ। ଆଉ ଇ ଜଙ୍ଗଲେ ଏତେ ଜଡ଼ିବୁଟି ଅଛେ ଯେ ଭାଇ। ତ ସାତ ଭାଇ, ଭାଇ, ସାତ ଭାଇ। ଆଉ ଏଇଟା ସାତ ଭାଇର ଗୁରୁ। କେନା, କେତେ ନମ୍ବର? 8 ନମ୍ବର। ହଁ, ପହଲା ନମ୍ବର କେନ୍ ଯେ। ଆଉ ଆମେ ଇନ ଛନେ ବସିଛୁଁ, ଇଛନ୍ ବିସ୍କୁଟ ଫୁସ୍କୁଟ କାଣା ଆନିଛୁଁ, ଖେଇ ଖୁଆ ଦେମୁ। ଦନା ଦୁନି କାଣା ବାହାର କଲେ ନା ରାଧେ। ଆଉ ଏଇ ପଥର ରଖୁଛେ ଇଛନ୍। ଏ ରଖଲା ପଥର କେ ଉଧରେ ଦଉଛେ ଆରୁ କାଠଟା ପୁରା କରିଦଉଛେ ଟିକେ ଡେଙ୍ଗିନି। ବଡ଼ କରିଦଉଛେ କାଠଟାକେ। ବଡ଼ କରିଦଉଛେ କାଠଟାକେ ନି ଚିପି। ଭାଇ, ଦେଖିପାରୁଥିବ, ଇଟା ଆଡ଼ାନୀ ଯେନ୍ ଇନର୍ ଜମିନ୍ ନେଇ ଥିଲା, ସେ କୁଡ଼ି ଥିଲା, ପୁରା କେତେ ଖାଲ ଅଛେ ଦେଖିପାରୁଥିବ। ଆଉ ହେନ ଚଘବା ଲାଗି କିଛିଟା ନାଇନ ଭାଇ, ଖାଲି ଖାଲ ଅଛେ ନା। ଆଉ ଦେଖିପାରୁଥିବ, ତଲ୍ ଆଡ଼ୁ ବି କେତେ ଲୋକମାନେ ଆସୁଛନ୍। ଦେଖିପାରୁଥିବ, କାଫି ଲୋକ୍ ଇନ ପଥର ମାନେ ରଖିଛନ୍। ଆଉ କେତେ ଡେଙ୍ଗ ଡେଙ୍ଗ କରି ରଖିଛନ୍ ଖାଲି ଭାଇ। ଏ ଶଲା ରେ। ଇଛନ୍ ହଜି ପଡ଼ୁଥିଲେ। ସୁଟିଂ କରବାର ଚକର ନେ ଇଛନ୍ ହଜି ପଡ଼ୁଥିଲେ। ଆଉ ଗଛେ ଡାଲେ ପତ୍ରେ ଭାଇ, କେନ୍ତା ଲାଗୁଛେ ଚଢ଼ି କରି? ତ ଭାଇ ଗାଁ ଫାଟି ଯାଉଛେ, କଥା ବି ହେଇ ନି ପାରବାର୍। ତ ପଲେଇ ଆସ୍ନୁ ଆମେ ଭ୍ୟୁ ପଏଣ୍ଟ କେ ଭାଇ, ଦେଖି ପାରୁଥିବ। ଇ ଜଙ୍ଗଲ ଲେଖା ଚଘି ଚଘି କରି ଆମେ ସିଆଡ଼ୁ ଇଆଡ଼େ ତକ୍ ଏନୁ। ଆଉ ଦେଖି ପାରୁଥିବ, ଆଉ ପୁରା ତଲକେ ଉତରି ମୁଁ, ହେଟା ମାନେ ବି ଦିଶେ ତଲକେ ଦେଖି ପାରୁଥିବ, ହେଟା ବନ୍ଧ ଗୁଟେ ଅଛି, କେନ୍ ଗାଁର ବନ୍ଧ ଅଛି କହି ନି ପାରେ ଲେକିନ୍। ଆଉ ଇ ଜଙ୍ଗଲେ ପୁରା ଫ୍ଲାଟ୍ ଅଛି ନା ଭାଇ, ଆଉ ଚଘି ଚଘି ଆସୁଛୁ। कुछ नहीं है, बस व्यू पॉइंट है। ତ ଭାଇ, ଆଘୋ ଯେନ୍ ରଜା ଥିଲା, ସେ ଇନ ଘର ଗାଡ଼ି ଥିଲା, ରହୁଥିଲା ଭାଇ। ଆଉ ଇ ଘର କେନ୍ତା କରି ବନେଇଛେ ତମକେ ଆମର୍ ରାଧେ କହିଦେବେ, କେନ୍ତା କରି ବନେଇଛେ ହୋ? ରାଜା ଶାସନ ଥିଲା। ଲୋକମାନେ ବୋହେ ବୋହେ ଆନୁଥିଲା। ତ ରଜା ଶାସନ ଥିଲା ଯେ ପରେ ଲୋକମାନକେ ଯେନ୍ ମାନେ କାରାବାସରେ ରହୁଥିଲେ, ସେମାନକେ, କଏଦୀ ମାନକେ ଆନି କରି ଚଢ଼େ ଚଢ଼େ କରି ଇଟ୍ ପଥର ଭାଇ, କେଡ଼େ କେଡ଼େ ଇଟ୍ ମାନେ ଦେଖି ପାରୁଥିବ। ହାଲାକି ଇନ ନି ଦିଶେ। ତ ପାସ୍କେ ଚାଲ ଦେଖେଇଦେମି। ତ ଇଟା ଏକ କାରାବାସ ଥି ଯେନ୍ ମାନେ ଥିଲେ, ସେମାନକେ ଆନିକରି ଇଟା ରଜା ଇନ ଘର ବନେଇଥିଲା। ଆଉ ଇଟା ହରଶଙ୍କର ଆଡ଼ୁ ଏଖା ଚଢ଼ାବା, କାଏଁ କରି ଇଆଡ଼ୁ ଖୁବ୍ ମୁସ୍କିଲ୍ ହେ। ଆର୍ ଇଆଡ଼ୁ ଏଖା ପାସ୍ ପଡ଼ବା ଭାଇ। ଆଉ ଦେଖି ପାରୁଥିବ। ତ ଇଛନ୍ ଆମେ ଇଆଡ଼ୁ ଉତରି ଦେମୁ ନା ହରଶଙ୍କରକେ। ଆଉ ଉତରିବାର ମେନ୍ ପଏଣ୍ଟ ହେଲା ଭାଇ। ଆଉ ଇନୁ ଦୂର ଦୂର ତକ୍ କିଛି ନଜାରା ବି ନାଇନ। ଆଉ ଇନୁ ବନା ହଉଛେ ଆଲୁ ପକଡ଼ି। ଭାଇ, ଇନୁ ସବୁ ଜିନିଷ୍ ମିଲି ଯାସି ଖାଇବାର୍ ପିଇବାର୍ ଲାଗି। ତ ଆଉ ଇନୁ ରେଟ୍ ବି ବହୁତ। ତ କେତେ ଅଛେ ଆଲୁ ପକଡ଼ି? ପ୍ଲେଟ୍ କେତେ ଅଛେ? ପ୍ଲେଟ୍ 20 ଟଙ୍କା ଅଛେ ଭାଇ। ସେତି ଚାର୍ କି ତିନ୍ ପିସ୍ ରହେବା ଖାଲି। ତ ଭାଇମାନେ, ତମେ ଖାଉଥିଲ କେଁ? ଉତରି ଉତରି କାଫି ଦୂର ପଲେଇ ଆଇଲୁ ନା ହରଶଙ୍କର, ଆଉ ରହେଲା 5-6 କିଲୋମିଟର ଥାଇ ଇନୁ। ଆଉ ଇନ ଯେନ୍ ପୁରା ଚପଲ ପିନ୍ଧିକରି ନାଇଁ ଆସନ୍ କେଁ, ବୁଟ୍ ନାଇଁ ହେବାର୍ ତକ୍ ଭଲସେ ଆସନି ହୁଏ। ଚପଲ ପିନ୍ଧଲା ବେଲେ ପୁରା ଖୁବ୍ ଗୁଲଗୁଲା ଏ। କାଁ କରି ଟିକେ ଝୁଟଲେ ହେଲା ବେଲେ ଚପଲ ସଲିବା, ଆର୍ ହେଠି ପଡ଼ବାର୍ ଖୁବ୍ ଚାନ୍ସ ଥିସି। ଆଉ ବୁଟ୍ ଯେ ଝୁଟଲେ ହେଲା ବେଲେ ବି ଟେନସନ୍ ନି ନା, କାଁ କରିକି ଆଗାଡ଼େ କପଡ଼ା ଲାଗିଥିସି। ତ ଦେଖି ପାରୁଥିବ ସବେ, ଆଉ ଦାଦାମାନେ ବି ଇଟା ଆସିଛନ୍ ନା। ତ ଗାଇସ୍, ଇ ଭାଇକେ ଛାଡ଼ି ଦେଇଛନ୍ ତାକର୍ ପାର୍ଟିର ପିଲାମାନେ, ଆଉ ପ୍ୟାଣ୍ଟ ସାର୍ଟ ବି ତାକର୍ ବେଗ୍ ଥି ରଖିଥିଲେ, ଆର୍ ସେ ବେଗ୍ କେ ବି ନେଇଯାଇଛନ୍। ତ ଫୋନ୍ କଲେ ବି ନାଇଁ ଲାଗବାର୍ ଭାଇ ଇଛନ୍, ଆଉ ଇମାନେ ପୁରା ଏନ୍ତା ନଙ୍ଗା ବାବା ଏନ୍ତା ଅଛନ୍। ଆଉ ଫୋନ୍ କରି ମଗାଲେ ଫୋନ୍ କରି ଦେଇଥିଲେ ଯେ, ମୋର୍ ସହିତ ଫିଲହାଲ ରିଚାର୍ଜ ନି ନା, ତଲକେ ଯାଏସେଁ ରିଚାର୍ଜ କରମି। ଆଉ ହେମାନକେ ଏନ୍ତା ଖୁଣଖୁଣେ ଛାଡ଼ି ଦେଇଛନ୍ ନା ଭାଇ, ଆର୍ ସବେ ପଲେଇ ଗଲେ ନା ତଲକେ ପରେ। ଖାଲି ରୁମାଲ ଗୁଟେ ଆଉ ଟୁଆଲ ଗୁଟେ ଧରିଛନ୍ ନା। ଭାଇ, ବବା ବଡ଼ମା ଦେଖି ପାରୁଥିବ, ନରସିଂହନାଥ ନୁ ପୁରା ହରଶଙ୍କର ତକ୍ ପଲେଇ ଆଇଲେ ନା, ଫିର୍ ବି ଇସନ୍ ତକ୍ ନି ହାରବାର୍ ତେଲ୍। ଆଉ ଫିଲହାଲ ଆମେ ବସି ଦେଇଛୁଁ, ଲେକିନ୍ ସେମାନେ ନି ବସବାର୍, ପୁରା କଣ୍ଟିନ୍ୟୁ ଯାଉଛନ୍ ନା। ଭାଇ, ଆଘର୍ କାଳର୍ ସତ୍ କଥା କହେସନ୍ ଲୋକମାନେ, ଆଘର୍ କାଳର୍ ବୁଢ଼ା ବୁଢ଼ୀ ମାନେ ବହୁତ ଦୂର ଚାଲି ବୁଲି ପାରୁଥିଲେ। ଆଉ ହେଥିର୍ କାଜେ ଏଖା ଏଭେ ବବା ବଡ଼ମା ଏନ୍ତା ବଢ଼ିଆ ଚାଲି ପାରୁଛନ୍ ତେଲ୍। ଭେଟି ପକାନୁ ମଝା ଜଙ୍ଗଲ ଥି କେବି ଭାଇକେ। ଆଉ ଏମାନେ ରାତିର୍ 12 ବଜେନୁ ଚଘଲେ ନା ପରେ ଏମାନେ ପହଞ୍ଚି ନି ପାରବାର୍ ତାଲି ଇଛନ୍ ତକ୍, ଆମନୁ ପଛେ ପଡ଼ି ଯାଇଛନ୍। ଆଉ ଆମେ 3 ବଜେନୁ ଚଘଲୁ ନା ଭାଇ, ଆଉ ଆମେ ଯଦି ପଲାଲେ ଇଛନ୍ ତକ୍ ପଲେଇ ସାରତୁ ନା ତଲକେ। ବାକି ଏମାନେ ଟିକେ ଥାକୁଛନ୍ ଇନ। ହଁ, ଟିକେ ଥାକି ଦଉଛୁଁ। ବନଉଛ ତମେ ବି? ହଁ। ତ ସବସ୍କ୍ରାଇବ କର, ଲାଇକ୍ କର, ଫଲୋ କର, ସବୁ କର, ନୂଆ ଚ୍ୟାନେଲ ସପୋର୍ଟ କର। ଚାଲ। ତ ବାଏ ବାଏ, ମିଲମା ଫେର୍ ତଲେ। ମିଲମା ତଲେ, ଭେଟ ପଡ଼ମା। ଠିକ୍ ଅଛେ। କେନ୍ ହେଲା ହୋ କେବି? କେନ୍ତା ହେଲା? କିଛି ନାଇଁ ହେବାର ହୋ, ଏଇଟା ଆମର ପାର୍ଟନର କେ ଦେବ ଯିଏ ଅଛି। ଏମାନଙ୍କର କାଣା ଚଘି ଦିଛେ ପରେ ଉପର କେ? କାଣା? ମସଲ କି ଅଲଗା କାଣା? କଲ୍ କରିଦିଆ ଉତରୁ ବୋଲଛେ। ତ ଭାଇ, ଦେଖି ପାରୁଥିବ, ଆମେ ଇଟା ହରଶଙ୍କର କେ ପହଞ୍ଚିମୁ ନା ଏଛନ୍। ଆର୍ 1 କିଲୋମିଟର ଆସପାସ ଅଛେ ନା ପରେ। ଆଉ ଗଛ ବି କେନ୍ତା ପଡ଼ିଛେ ଭାଇ, ଦେଖି ପାରୁଥିବ। ତ ବବା ବି କହିଦେଲେ ନା ଏଛନ୍ 1 କିଲୋମିଟର ଏନ୍ତା ହେବା ବୋଲିକରି। ତ ମନକେ ଟିକେ ଏଛନ୍ ଶାନ୍ତି ଲାଗୁଛେ ଭାଇ, 1 କିଲୋମିଟର ନା ଶୁନିକରି ହେତ୍କି ଦୂର ପଲେଇ ଆନୁ ନା। ଆଉ ଚାଲ, ଭିଡ଼ିଓରେ କଣ୍ଟିନ୍ୟୁ ରହ। ଭାଇ, ଦେଖି ପାରୁଥିବ, ଆମେ ପହଞ୍ଚି ଗନୁ ଏଛନ୍ ହରଶଙ୍କର ପାସ୍କେ। ହାଲାକି ଟିକେ ଦୂର ଅଛେ ନା ଇନୁ। ଆଉ ଇନ ଦେଖ, ବିକା ହଉଛେ କ୍ଷୀରା, ଯେନ୍ଟା କି ଆମର ସମ୍ବଲପୁରୀ ଭାଷା ଥି କାଁଖେର ବୋଲସନ୍, କାଁଖେର। ଆଉ ପ୍ଲେଟ୍ କେତେ ଟଙ୍କା? 20 ଟଙ୍କା କେଁ? 20 ଟଙ୍କା? କେତେ ଟଙ୍କା ପ୍ଲେଟ୍? 20 ଟଙ୍କା। ଭାଇ, ଟିକେ କେତେ ଟିକେ ଦଉଛନ୍ ନା, 20 ଟଙ୍କା ବୋଲଛନ୍। ତ ଉପରେ ସୁନା ରେଟ୍ ଭାଇ, ସୁନା ପଛେ ଛନେ କଲା କମ୍ ଦାମ ଥି ମିଲିଯିବା, 10 ଟଙ୍କା କମ୍ କେ, ଲେକିନ୍ 10 ଟଙ୍କା ଜିନିଷ୍ 20 ଟଙ୍କା ମିଲସି। ତ ଭାଇ, ମତେ ବିଶ୍ୱାସ ନାଇଁ ଲାଗବାର୍ ଯେ ଇ ଜଙ୍ଗଲନୁ ଆମେ ଉତରି ଦେଲୁ ନା ତଲକେ। ତ ଦେଖି ପାରୁଥିବ, ତଲକେ ପଲେଇ ଆନୁ, ଜଷ୍ଟ କିଛି 50-100 ମିଟର ଆଉ ଆର୍ ପହଞ୍ଚି ଗନୁ ଆମେ ତଲକେ। ମାନେ ଇଛନ୍ ଚଢୁଛନ୍ ଯେ ପୁରା ଖରା ମଇଦାନ ଉପରକେ ଯିବେ। ଆଉ ତମେ ଯାହା ଲାଗୁଛେ ଯେ ନି, ତମକେ 4 ବାଜବା। ତ ଇ ମାନେ ଯୋଉଛନ୍, ଇଛନ୍ ଚଘୁଛନ୍ ଭାଇ, 9 ବାଜିସି ସିନା, 9 ତ ନି ବାଜବାର, 8, ହଁ, 8 କେତେ ଗୁଟେ ହେଇଛେ, 8 ବାଜିକରି 3 ମିନିଟ୍ ହେଇଛେ। ଆଉ ଆମେ ପହଞ୍ଚି ଗନୁ ହରିଶଙ୍କରର ତଲକେ। ବୈଶାଖ ମେଲାର ଜର୍ଣ୍ଣି ହେଇଗଲା କମ୍ପ୍ଲିଟ୍। ତ ଭିଡ଼ିଓ କେନ୍ତା ଲାଗଲା ବତାବ। ଆଉ ଖାଲି ଇଛନ୍ ଅଛେ କାଣା ଘିନା ବିକନା ଟିକେ କରମୁ, ଇନ ଗାଧା ପାଧା କରମୁ। ପହଲା ଜଙ୍ଗଲ ଚଢ଼ିକିରି ତ ଉତରି ସାରିନା ନ, ଇହାଦେ ଗଧା ପଧା କରିକିରି ଏ ମାର୍କେଟ ଆଡ଼େ ବୁଲମା, ଆଉ ଆମର ଜର୍ଣ୍ଣିଟା ଫିନିଶ୍ କରମା। ତ ଇନ ଦେଖି ପାରୁଥିବ, ତରବୁଜ ମାନେ ବି ଆଣିକି ବିକୁଛନ୍, ଆଇସ୍କ୍ରିମ୍। ଭାଇ, ବାର ଯାକ ଆଇସ୍କ୍ରିମ୍ ମାନେ କ୍ଷୀରା କାଣା କାଣା ବହୁତ ଜିନିଷ୍ ବିକୁଛନ୍ ଭାଇ। ଆଉ ଆମର ପାର୍ଟିଟା ମାନେ ତ ଦେଖି ପାରୁଥିବ, ହେଟା ଆସିକରି କେତେବେଲୁ ଯେ ଅଟକିଛନ୍ ନା ଇନ। ତ ଆମେ ତଲୁ ଉତରିନୁ ଆର୍ ସୁନବାର୍ ଲାଗି ପାଇନୁ ଯେ ହରଶଙ୍କର ହେନ ପରେ ପୁରା ବହୁତ ଭିଡ଼, ଯେନ ସେଲା ପଥର ପାଖେ। ହେଥିର୍ ଲାଗି ଆମେ ସାଇଡ୍ ଆଡ଼େ ଗୁଟେ ପଲେଇ ଆନୁ ହରଶଙ୍କର ପାଖର ଆରୁ। ଆଉ ଦେଖି ପାରୁଥିବ କେନ୍ତା ବଢ଼ିଆ ପାଏନ୍। ଇଛନ୍ ଆମେ ଗାଧା ପାଧା କରମୁ ଇନୁ ଆରୁ ଯିମା ହେନକେ, ଖେପି ଦେମା ଆରୁ କାଣା କାଣା ଘିନମା, ଦର୍ଶନ ଟିକେ କରମା ଆର୍ ପଲାମା ଘରକେ। ତ ଆମେ ଗାଧି ପାଧି କରି ହେଇଗଲୁ ନା ଫ୍ରେଶ୍, ଆଉ ଚାଲ ଇଛନ୍ ଛନେ ଆଉ ଫିର୍ ଘର୍ ପଲାମା। ଇଛନ୍ ଆମେ ପଲେଇ ଆନୁ ବୁଲବା ଲାଗି। ଆଉ ଦେଖି ପାରୁଥିବ ଭାଇ, ଏନ ତ ଯେନ୍ ଜିନିଷ୍ ବି ସୁନା ରେଟ୍, ମୁଇଁ ଜାନିଛେଁ। କାଁ କରିକି ହରଶଙ୍କର ଆମର୍ ପାଖର୍ ଗାଁ ଏ। ତ ହରଶଙ୍କର ଆମର୍ ପାଖରେ, ହେଥିର୍ କାଜେ ବହୁତ ବଢ଼ିଆ ଜାନିଛେଁ ଭାଇ। ଏନ 10 ଟଙ୍କା ଗୁଟେ ଜିନିଷ୍ ବି 30 ଟଙ୍କା। ଭିତରେ ବି ଦେଖି ପାରୁଥିବ, ପୁରା ଖେଚା ଖେଚ ଭିଡ଼ ଅଛନ୍ ପୁରା। ଜାଗା ବି ନିନ ଭାଇ, ସବୁନ ପୁରା ଏତ୍କି ଭିଡ଼ ଅଛନ୍ ଯେ କହି ନି ହୁଏ ଭାଇ। କହିଲେ ବି କମ୍ ପଡ଼ିଯିବା, ଯେତେ କହିଲେ ବି ହେତେ କମ୍ ପଡ଼ିଯିବା। ଆଉ ଦେଖିପାରୁଥିବ ବୁଲେଟ୍ ଗାଡ଼ି ଗୁଟେ, ଏନ୍ତା ମସ୍ତ ଏଟା। ଘିନବ ବୋଇଲେ 2 କରୋଡ଼। ତ ଇ ଦାଦା ତାର୍ ଟୁକେଲ୍ ଲାଗି ଡ୍ରେସ୍ ଗୁଟେ ଘିନଛେ। ତ ମତେ ଇଟା ଖୁବ୍ ବଢ଼ିଆ ଲାଗୁଛେ ଭାଇ, ଇଟା ଖୁବ୍ ବଢ଼ିଆ ଲାଗୁଛେ, ଦେଖିପାରୁଥିବ, କଲର୍ ବି ଅଛେ ମସ୍ତ। ରହ, ତମକେ ଦେଖେଇ ଦଉଛେଁ ବଢ଼ିଆ କରି। ଏଟା ଦେଖିପାରୁଥିବ, ଇ ଡ୍ରେସ୍ ଭଲ୍ ଦିଶୁଛେ କି ଇ ଡ୍ରେସ୍ ଭଲ୍ ଦିଶୁଛେ, ଟିକେ କମେଣ୍ଟରେ ବତାବ। ଏଟା ଭଲ୍ ଲାଗୁଛେ କା ହେଟା ନୁ? ମସ୍ତ ଲାଗୁଛେ। ଇ ହଉଛେ ଇନର୍ ଲାଷ୍ଟ ଦିନ, ଆଉ ଫିଲହାଲ ଆଜି ସରିଯିବା ନା ଇଟା। ଆଉ ଇଟା ଆମର୍ ଗ୍ରୁପ୍ ହେଇଗଲା ନା ଭାଇ, ଏଇଛନ୍ କାଣା ଦୁରା ଖାଏମା ଆର୍ ପଲାମା। ତ ହରଶଙ୍କରକେ ବାଏ ବାଏ କର୍ମା, ଆର୍ ଘର୍ ପଲେଇ ଯିମା। ଆର୍ ଭେଟି ପକାନି ଆମର୍ ଆମେ ଭଲ ଭଲ ଅଛ? ବୈଶାଖ ମେଲା ଦେଖି ଆସିଲ, ଡଙ୍ଗର ଚଢ଼ଲ କି ନି? ଡଙ୍ଗର ଚଢ଼ବାର ମଜା ଗୁଟେ ଅଲଗା। ଖୁବ୍ ମଜା ଲାଗଲା ଦେଖି। ବୈଶାଖ ଯାତ୍ରା ଦେଖି ଆସିବ, ଡଙ୍ଗର ନି ଚଢ଼ବ ବୋଲେ ମଜା କେନୁ ମିଲବା, ନାଇଁ କି ନି? ସୋ, ଆମର ଆଡ଼ୁ ଯେତେ ବି ଦେଖୁଛ, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ, କମେଣ୍ଟ ବି କରବ, ହେଲା? ଚାଲ, ଫିର୍ ମିଲମା। ଆସବା କେବେ ଗୁଟେ। ଆସମା ଯେ, ତୁମର ଏରିଆ ଆସମା। ଠିକ୍ ଅଛି। ଚାଲ। ଚାଲ। ଡୁଙ୍ଗରା ଚଘି ସାରନୁ ଆର୍ ଆମେ ଇଛନ୍ ଯାଉଛୁଁ ବୋଲେରୋ ଥି ଘରକେ। ଆଉ ଦେଖି ପାରୁଥିବ, ସବେ ପୁରା ଚକଚକା ଚଟନି ଲେଖେ ଦିଶୁଛନ୍। ଇ ବେଣା ତ ପାଗ ମାରି ଦିছে, ଲେକିନ୍ କାଁ କରବ? କେନ୍ତା ଇ ବଡ଼ ଘରର ବୋଲଛୁ ପିଲା? ପାଗ ଦେଖିକରି ସବେ କାବା ହେଇଯିବ। ବଡ଼ ଘରର? ଆର୍ ମୁଇଁ ଚଷମା କେନ୍ତା, ହଁ ପିଲା? ମୁଇଁ ଚଷମା ପିନ୍ଧି କେନ୍ତା ଦିଶୁଛେ? ପଚରାବ ଟିକେ। ହଁ। ଆଉ ଏଇ ଘଡ଼ି ଲାଖେ ଟଙ୍କା ପରେ ଭାଇ। ତାର ଝି ନା ଦେ, ହଁ, ହଁ, ବାଜି, ତାର ଝି ନା ଦେ। ଆର୍ ମୋର୍ ଚଷମା ଦେନି 150 ଟଙ୍କା, କେନ୍ତା ଦିଶୁଛେ ରେ କହବ। ଉତ୍ତର ଦାଦା। ଇ ବଡ଼ଟା ତ? ତତେ କେନ୍ତା ଲାଗୁଛେ ତୋର ସଲାକେ? ତ ତାର ଗୋଟେ ବେଡ଼ା ଭାଇଟା ଅଛି ଯେ। ଭାଇ, ଆଜି ଲାଗି ଏତ୍କି ଏଖା, ମିଲମା ଫେର୍ ଗୁଟେ ନୂଆ ବ୍ଲଗ୍ ନେ, ବହୁତ ମଜେଦାର ବ୍ଲଗ୍ ନେ। तब तक के लिए ବାଏ, ଜୁହାର, ଜୟ ମା ସମଲେଇ।